ମୋର୍ ଗୁଟେ ସପନଟେ ଅଛେ ଦାଦା, କି ମୁଇଁ ଇ ଜନ୍ମ ତ ଯାହା ହେଇଗଲା, ହେଇଗଲା। ହଁ, ହଁ। କିନ୍ତୁ ଆର ଜନ୍ମ ଦାଦା ମୁଇଁ କୁକୁରଟେ ହେବାର୍ ଲାଗି ଚାହୁଁଛେଁ ଦାଦା। ସିରିୟସ୍ କଥାଟିଏ ଶୁନିକରି ରଖ, କାମ ଦେବା। ମୁଇଁ ସମ୍ବଲପୁରରେ ରହେସି। ମୁଇଁ କେନ୍ତା ବିହା ହେଲି ଯେ ମୁଇଁ ମୋର୍ ବାବଦରେ ମୁଇଁ ଦୁଇ ଚାରଟା ପଏଣ୍ଟ ତୁମକୁ ମାନକୁ କହିଦେମି। ଇଥିର୍ ଲାଗି ଯେ ଜାନିଥ, କାଁ କରି ବୋଇଲେ ବିହାଘର ଗୁଟେ ଏନ୍ତା ଜଞ୍ଜାଲ ଜିନିଷ ଆଏ କି ବିହା ହେବାର ପୂର୍ବରୁ ବହୁତ ମଜା ଲାଗୁଥିସି, ବିହା ହେଲା 2 ବରଷ ଗଲା ପରେ, ଓ ମାଇ ଗଡ୍, ପୁରା ଜୀବନ ସଜା ଲାଗ୍ସି। ତ ଦାଦା, ସେ ମୋର୍ ସାଙ୍ଗେ ଯେନ୍ ଏଙ୍କର ଦାଦା ଆଇଥିଲେ, ଟିକେ ଆସବେ, ଟିକେ ସପୋର୍ଟ ଟିକେ କରବେ ଦାଦା, ଆସୁନ୍। ଦାଦା, ତମେ ତ ବିହା ବର ହେଲନ। ହଁ ଭାଇ। ଦାଦା, କେତେ ବରଷ ଏକ୍ସପିରିଏନ୍ସ ଅଛେ ବିହା ବରର? ହେଇଗଲାନ 24 ବରଷ। 24 ବରଷ ବିହା ହେଇଗଲାନ? 24 ବରଷ ବିହା, ଗୁଟେ ମାଇଝି କେଁ ଦା? ହଁ ଭାଇ। ମୁଇଁ ଯେ ଆମେରିକା ଥି ଜନମ ହେଇଥିଲେ ତିନ୍ ଚାରଟା ବିହା ହେଇଥିତି ବୁଆ, ଇଣ୍ଡିଆ ଥି ଗୁଟେ ବିହା। ଯେ ଦାଦା, ଶୁନ ତ। ଭାଇ। ମୋର୍ ଗୁଟେ ସପନଟେ ଅଛେ ଦାଦା, କି ମୁଇଁ ଇ ଜନ୍ମ ତ ଯାହା ହେଇଗଲା, ହେଇଗଲା। ହଁ, ହଁ। କିନ୍ତୁ ଆର ଜନ୍ମ ଦାଦା ମୁଇଁ କୁକୁରଟେ ହେବାର୍ ଲାଗି ଚାହୁଁଛେଁ ଦାଦା। କେନ୍ତା ହୋ, କୁକୁର କାଁ ହେଲା ହୋ? ଇଥିର୍ ଲାଗି ଯେ ଦାଦା, ସେ ମୁଇଁ ସେ ଲମ୍ବା ଲମ୍ବା ବାଲ୍ କ୍ୟୁଟ୍ ବାଲା କୁକୁର ହେମି ବୋଲଛେଁ। ସେ ଟୁକେଲ ମାନେ ପାଇକରି ଯେନ୍ ବୁଲସନ୍ ଟା। ଓହୋ, ଟୁକେଲ ମାନଙ୍କର ପାଇ ହେବୁ। ଏକ୍ଚୁଆଲ ଦାଦା, କଥା କାଣା କେଁ? ଭାବ ତ, କୁକୁରଟେ ହେଇକରି ଟୁକେଲଟା କର୍ନ ପାଇ ହେଇଥିବ, ଯେନ୍ ମଜା ମନୁଷଟେ ପାଇ ପାରୁଛୁ? ନାଇଁ, ନାଇଁ, ନାଇଁ। ଗୁଟେ କଥା ଭାଇ, ତୁଇ ହେ ଭାଗ୍ୟ ତୋର ଅଛେ, ସୁଇସାଇଡ କରିଦେ, ମରିଯା। କୁକୁରଟା କଲେ କେ ବି ଭାଗ୍ୟ ନାଇଁ ନ ତୋର ବୋ, ତୁଇ ଭାବ କେନ୍ତା କରବୁ ଦୁନିଆ ଥି। କିନ୍ତୁ ଦାଦା, ସତ୍ କଥା ହେ, ଆଜକାଲି ଦେଖବ ସମସ୍ତଙ୍କର ଘରେ ଘରେ ମୁଇଁ କହୁଛେଁ କି ଗାଏ ବଲଦ ଆଉ ନାଇଁ ରଖବାର ବେଶୀ, ନାଇଁ ଗୋ, ପାୱାର ଟିଲର ଥି ଆମେ ଚାଷ କରମୁ ନ ପଛେ, କିଏ ପାରେ ଗୁହାଲ ସଫା କରି ବୋଲଛନ୍। ଗାଏ ବଲଦ ଦେଖବ ଘର ମାନକେ କମ ହେଇ ବସଲାନ, ଟ୍ରାକ୍ଟର ଆନମୁ, ପାୱାର ଟିଲର ଥି ଚାଷ କରମୁ କି ପଛେ, କିନ୍ତୁ ଗାଏ ବଲଦ ନାଇଁ ରଖମୁ ବୋଲଛନ୍। କିଏ ଗୁହାଲ ସଫା କରବା, କିଏ ଗୁବର ଫିକବା ବୋଲଛନ୍, କିନ୍ତୁ କୁକୁର ପଟେ ପଟେ ଆନିକି ରଖୁଛନ୍। କାଁ କରି ବୋଇଲେ କୁକୁର ଗୁହଁ ଫିକବାର ମଜା ଗୁଟେ ଅଲଗା ହେ। ସେଥିର୍ ଲାଗି ତ ସେ କୁକୁର ଆଏ। ଭାଇ, କୁକୁର, ବିଶ୍ୱାସ କର, ମୋର ଜୀବନ କୁକୁରରୁ ବି ହୀନ ଆଏ। କାଏଁ ଲାଗି ହୀନ ଆଏ ଯେ କହୁଛେଁ, ଏଛେନ୍ ଭାଇ ବିଶ୍ୱାସ କର, କୁକୁର ମାନେ ଯେତେ ପଢ଼ା ଲିଖା ହଉ, ଯେତେ ପଇସା ବାଲା ହଉ, ଯେଡ଼େ ବଡ଼ ଚାକରିଆ ବି ହେଇଥଉ ଦାଦା, ସକାଲ ପାଇଲେ କୁକୁର ପଟେ ଧରିକିରି ଏନ୍ତା ହଗେଇ ବାହାରୁଛନ୍ ଭାଇ। ସେ କୁକୁରର ଆଟିଟ୍ୟୁଡ କାଣା ଦେଖବ, ମତେ କଲେକ୍ଟର ହଗେଇ ନଉଛେ ବୋଲଛେ। ସେ ଜିନିଷକେ ଦେଖିକରି ମୁଇଁ ଭାବିଦେଲି କି ନାଇଁ ଦାଦା, ମନୁଷ ଜନମ ଥି ବି ମଜା ଲାଗୁଛେ, କିନ୍ତୁ ସେ କୁକୁର ଜନମ, ଏସି ବାଲା କୁକୁର ଜନମ ବହୁତ ମଜା। ଗଲି କୁକୁର ହେଲେ କେନୁ ପଥର ଖାଇ ପକାବୁ, ବାକି ସେ ଏସି ବାଲା କୁକୁର ମତେ ହେବାର ଅଛେ ୟାର। ଓହୋ, ଇଥିର୍ ଲାଗି କୁକୁର ହେମି ବୋଲୁଛୁ? ଇଥିର୍ ଲାଗି ଯେ କି ଦାଦା, ଇ ବିହା ହେଲି ବୋଲି ମୁଇଁ କୁକୁର ହେମି ବୋଲଛେଁ ଦା। ଓହୋ। କୁକୁର ହେଲେ ମତେ ବିହା ହେବାର କେ ନାଇଁ ପଡ଼େ ଦାଦା। So thank you so much very much. ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ ସୂର୍ଯ୍ୟ ଭାଇ। ଦିଲ୍ ଚଡ଼କାମା। ଆଉ ଯେନ୍ ମାନଙ୍କର ଦିଲ୍ ଭାଙ୍ଗି ଯାଇଛେ, 5 ଟଙ୍କିଆ ଫେଭିକ୍ୱିକ୍ ଟେ ନିଅ ଆର୍ ଏନ୍ତା ମୁହଁ ଆଡ଼ୁ ହାତ ଢୁକେଇକିରି ଦୁଇ ବୁନ୍ଦା ପକେଇ ଦିଅ, ଜୁଡ଼ି ହେଇଯିବା। ପହେଲା ତ ଆମର ଇ ଚିଲର ପାର୍ଟି ଯେନ୍ ଅଛନ୍, ମୋର୍ ସାନ୍ ସାନ୍ ଭାଇମାନେ, ଇ ତାକର୍ ଲାଗି ଗୁଟେ ଜୋରସୋର ତାଲି ହେବାର କଥା। ତାରପରେ ମୁଇଁ ଗୁଟେ ଜିନିଷଟେ, ସୁଜିତ ଭଞ୍ଜା, ଗାନାଟା ବାଜବାର ବ୍ୟବସ୍ଥା ହେଇପାରବା, ମୁଇଁ ଯେନ୍ଟା କହେଲି? ଓକେ, ରେଡି କର। ବାକି ସୁଜିତ ବାବୁ, ତମେ ମାନେ ନାଚବାର କଥା। ଗାନା ରେଡି କର ଯେ। ନାଇଁ, ଫେର୍ ଗୁଟେ ରୁଲ ରେଗୁଲେସନ ଅଛେ। ଇଆଡ଼େ ଲେଡିଜ ବସିଛନ୍, ତ ଉତ୍ପାତ ହେଇକିରି ନାଚବାର ନାଇନ। ଓକେ? ନିଜର ନିଜର ଜାଗାରେ ମଦ ପିଲା ଲେଖେ ନାଇଁ ନାଚବ। ହେଲା? ପାଏନ୍ ପିଲା ଲେଖେ ନାଚବ। ପୁରା ଫୁଲ ଡିସିପ୍ଲିନ ରେ ରହେଲେ କାଣା କା? ଦେଖ, ମୁଇଁ ଶୁନବାର କେ ପାଇଲି କି ଆଜି 3 ନମ୍ବର ରାଏତ ଏତେ ଜାକ ଜମକ ରେ ହଉଛେ, ନିହାତି ଭାବେ ସବୁ ଯେ ବି ମାନେ ଆୟୋଜକ କମିଟି ଅଛନ୍, କର୍ମକର୍ତ୍ତା ଅଛନ୍, ସମସ୍ତଙ୍କୁ ମୋର ଆଡୁ ବହୁତ ଧନ୍ୟବାଦ କି ଏନ୍ତା ସୁନ୍ଦର କାର୍ଯ୍ୟକ୍ରମ ଅର୍ଗାନାଇଜ କରିଛନ୍ ଆର୍ ମତେ ଏତେ ବଡ଼ ମଚାନଟେ ଦେଇଛନ୍ ସେଥିର୍ ଲାଗି। ତ ମୁଇଁ ଦୁଇ ପଦ କହେମି ଆଉ ତାରପରେ ନାଚମା। ଭାଇ, ଗୁଟେ ଆବର ଶାୟରୀଟେ ମାରି ଦଉଛେଁ ତୋର ଲାଗି, ହେଲା? ତୋର ଲାଗି ଶାୟରୀଟେ ମାରି ଦଉଛେଁ। ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। କାଁ ବଏଲା? ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। ଆର୍ କାଲ ରାତି ବାସି ଶିକାର ଖାଇଦେଲି ଯେ ଚାରଟା ଝାଡ଼ା ହେଲା। ମୋର୍ ପରିସ୍ଥିତି କାଣା କହେମି କହ? ବେଡରୁମ ନ ବେଶୀ ବାଥରୁମ ନ ରହୁଛେଁ। ଅବସ୍ଥା ଖରାପ। ଭାଇ, ଭଲ୍ ପୁଆ ସାଇରି କହେମି। ସେ ତ ପୁରା ହଁ, ହଁ, ଖବଡ଼ାମି କାଁ? ଛିନବା ବଲବୁ ସେ ଭାଇ। ଭାଇ, ଭଲ୍ ପାଇବାର ସାଇରି ଯଦି କହୁଛୁ ବୋଲେ କହୁଛେଁ ଦେଖ। अरे मेरे दिल में तेरे लिए प्यार गदा गदा है, मेरे दिल में तेरे लिए प्यार गदा गदा है, लेकिन କାଁ କରବୁ, ତୋର ବୁଆ ने मुझे धुरकुटा छानू लदा है। ନାଚମା ତ? ଗାନା ରେଡି ତ? ଯେ ରହ ତ, ରହ ତ। ଏକଲା ନାଚମି ଯେ ଭଲ୍ ଲାଗବା? ସାଙ୍ଗେ ସାଙ୍ଗେ ସେ ଚାରଟା ପରୀ ଅଛନ୍, ଡାକୁଁ। ପାପା କି ପରୀ ମାନେ ଯେନ୍, ପାପା କି ପରୀ ମାନକୁ ଡାକି ଦଉଁ। ଇମାନେ ଘାଏ ଘାଏ ଉଡ଼ବେ ଇନ। ରାଜ ନର୍ତ୍ତକକୁ ନେଇ ଆସ। ଆଁ? ପାରା। ପାରା ଯେ ଇଟା ଲାଲ ପାରା ଅନ୍ ବେଡ଼ା। ଇଟା ନାଇଁ ମିଲନ ଅଲଗା ନ। ବାହ, ଦେଖ। ପୁରା ଏଛେନ୍ ତାର ମାନେ କିନି ଇନ୍ଦ୍ରଧନୁ ଆଇଲା ଲେଖେ, ସାତଟା ରଙ୍ଗ ଆସଲା ଲେଖେ ଆଇଲେ। ଓ ମାଇ ଗଡ, ଚାରଟା ରଙ୍ଗ। ଆସ, ପାଖକେ ଆସ। ମୁଇଁ ଯେହେତୁ, ଦେଖ ଭାଇ, ମୁଇଁ ଏନ୍ତା ଟୁକେଲ ମାନକୁ ପାଖେ ଭେଟିକିରି କଥା ଲାଗବାର ବହୁତ କମ ମୌକା ପାଏସି, ତ ଭେଟିଛେଁ ବେଲେ ଦୁଇ ପଦ କଥା ଲାଗିଦେମି। ଟିକେ ପଛେ ତର ଦେଲା, କିନ୍ତୁ ହେଲା। ନାଇଁ, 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 ମୋର୍ ଦିଲ୍ ବୁଝି ପାରଲା ନ, ମୋର୍ ଦିଲ୍ ବୁଝି ପାରଲା ନ। ଏନ୍ତା ଠଠେଇ ହେଲେ କଲଜା କରେଣ୍ଟ ମାରି ଦଉଛେ ବେଲେ ଭାବ। ଏନ୍ତା ଟୁକେଲ ବିହା ହେଲେ ଖୁସି ଥି ମରିଯିବୁ। ଆଉ ଇ ବିଧବା ଭତ୍ତା ନେଇକିରି ପଲାବା। ନାଇଁ, ଆକ୍ଚୁଆଲ ଗୁଟେ କଥାଟେ କାଣା କେଁ, ଇଟା ବି ଗୁଟେ ସତ୍ କଥା ଏ। ଆଜକାଲି ଦେଖବ, ସରକାର ଇଟା ଗୁଟେ, ଯାହାର ଗହେତା ମରିଗଲେ ମାଇଝିକେ ବିଧବା ଭତ୍ତା ଦିଆ ହଉଛେ, ଦିଆ ହଉଛେ କି ନାଇଁ? ତ ମାଇଝି ମରିଗଲେ ଆମକୁ ବି ରଙ୍ଗଡ଼ା ଭତ୍ତା ଦିଆଯାଉ। ଦେବାର କଥା କି ନି କହ? ଲାଖ ଲାଖ ଟଙ୍କା ଖର୍ଚ୍ଚା କରିକିରି ବରାତି ଯିମୁ, ବିହା ହେମୁ, ପରହର ଝିକେ ଘରକେ ଆନିକିରି ପୁଷମୁ, ଆର୍ ମରିଗଲେ ଆମକୁ ଭତ୍ତା ବି ନାଇଁ ଦିଅ। ଯଦି ଭତ୍ତା ନାଇଁ ଦଉଛ, ସରକାରୀ କନିଆ ଗୁଟେ ଗୁଟେ ହେଲେ ଦିଅ, ଯେ ସେଟା ଆମେ ଏନ୍ତା ବିପିଏଲ କାର୍ଡ ଲେଖେ ବ୍ୟବହାର କରମୁ। ଆଏ କି ନୁହେଁ? ତ ମାନେ ଟିକେ ନାଚମା ତ? ବାକି ଶାନ୍ତି ଶୃଙ୍ଖଳା ସାଙ୍ଗେ ନାଚବ। ରେଡି ତ? ଓକେ, ଦିଅ। ମୋର୍ ସେ ସୁଜିତ ଭଞ୍ଜା ବି ଟିକେ ନାଚମି ମୋର୍ ସାଙ୍ଗେ ବୋଲୁଥିଲେ, କେନ୍ ଆଡ଼େ ଅଛ ଯେ ଟିକେ ଆଇବ ଭଞ୍ଜା।